ये नाराज़गी कागज़ी सारी तेरी, मेरे सोहणिया सुन ले मेरी। तूने छू ली जिस्म की खुशबू, तू जो पास आई, तू जो पास आई। ହାଏ ସାଙ୍ଗମାନେ, ସବକେ ମୋର୍ ଜୁହାର। ଆଉ ଆଜିକା ମୁଇଁ ବହୁତ ଦିନ ବାଦ ଗୁଟେ ଭିଡିଓଟା ଅପଲୋଡ୍ କରୁଛେଁ, ସେଥିର୍ଲାଗି ମୁଇଁ ବହୁତ ବହୁତ ମାଫି ଚାହୁଁଛେଁ। ପ୍ଲିଜ୍ ଦୟା କରି ମାଫ କରିଦେବ, କାହିଁକିନା କିଛି ଗୁଟେ ପ୍ରୋବ୍ଲେମ୍ ଲାଗି ମୁଇଁ ଭିଡିଓ ଅପଲୋଡ୍ କରି ନାଇଁ ପାରୁଥିଲି। ମୋର୍ ପାଖେ ଏନ୍ତା ବି କିଛି ଭଲ୍ ଲ୍ୟାପଟପ୍ ୟା ମୋବାଇଲ୍ କିଛି ଡିଭାଇସ୍ କିଛି ନାଇଁ ନ, ସେଥିର୍ଲାଗି ମୁଇଁ ଭିଡିଓଟା ବନେଇ କରି ନାଇଁ ପାରସି ଆଉ ତମରମାନଙ୍କର ଲାଗି ଅପଲୋଡ୍ କରି ନାଇଁ ପାରେଁ, ଠିକ୍ ଅଛେ। ତ ଭାଇମାନେ, ଆଜିକା ଆମେ ଯେନ୍ ଟ୍ରେଣ୍ଡିଂ ଟପିକ୍ରେ ଚାଲୁଛେ ଷ୍ଟାଟସ୍, ସେ ବିଷୟରେ ଆମେ ଆଜିକା ଶିଖ୍ମା ବନାବାର୍ ଲାଗି, ଠିକ୍ ଅଛେ, ଏ ଭିଡିଓରେ। ଓକେ, ସେଥିର୍ଲାଗି ଭିଡିଓକେ ଟିକେ ଧ୍ୟାନ ଦେଇକରି ଦେଖବ, ବହୁତ ହି ସହଜ ଲାଗ୍ବା ବନାବାର୍ ଲାଗି ତମକେ, ଠିକ୍ ଅଛେ। ବହୁତ ହି ସହଜ ଅଛେ, ବନେଇ ପାରବ, ତମର ନିଜର ମୋବାଇଲରେ ବନେଇ ପକାବ, କିଛି ଏନ୍ତା ବି କିଛି କଠିନ ନାଇଁ ନ ଏଥି ବନାବାର୍ ଲାଗି, ଠିକ୍ ଅଛେ। ତ ଏନେ ଭିଡିଓକେ ପୁରା ଦେଖୁଥିବ ଲାଷ୍ଟ ତକ୍, ଆଉ ଏଖନ୍ ତକ୍ ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କର ବୋଲେ ଦୟାକରି ସବସ୍କ୍ରାଇବ୍ କରିଦେବ, ଆଉ ତମର ସାଙ୍ଗମାନକେ ବି ଟିକେ ସେୟାର ବି କରିଦେବ, ଠିକ୍ ଅଛେ। ସେମାନେ ବି ଦେଖବେ ଆଉ ଜାନବେ, ଶିଖବେ ଆଉ ବନାବେ ଆଉ ତାଙ୍କର କିଛି ସୋସିଆଲ ମିଡିଆରେ ସେୟାର ବି କରିପାରବେ, ଠିକ୍ ଅଛେ। ତ ଏନେ ଚલો ଭିଡିଓକେ ଶୁରୁ କର୍ମା ବିନା କିଛି ଡେରି କରିକି। ସେଥିର୍ ଲାଗି କହିଦଉଛେ, ଇ ଟାଇପ୍ର ଭିଡିଓଟା ଆମର ବନବା, ତମକେ ଦେଖେଇ ଦଉଛେ। ଇ ଟାଇପ୍ର ଆମର ପହିଲାରୁ ତମେ ଦେଖିଥିବ ଇ ଟାଇପ୍ର ଭିଡିଓ, ଏନ୍ତା ହି ଭିଡିଓ ବନାବାର୍ ଲାଗି ଭିଡିଓକେ ପୁରା ଦେଖବ। ଓକେ, ମୁଇଁ ବହୁତ ହି କେଚର କେଚର କରୁଛେଁ, ସେଥିର୍ଲାଗି ମୁଇଁ ମାଫି ଚାହୁଁଛେଁ, କାହିଁକିନା ମୁଇଁ ନୂଆ ନୂଆ ଭିଡିଓ ବନଉଛେଁ ନା, ସେଥିର୍ଲାଗି କହେବାର୍ ଲାଗି ଟିକେ ଏଡ଼େ ସେଡ଼େ ହଉଛେ, ସେଥିର୍ଲାଗି ଦୟାକରି ମାଫ କରିଦେବ। ଓକେ, ସୋ ଚଲ ଭିଡିଓକେ ଶୁରୁ କର୍ମା। ଓକେ, ଶୁରୁ କରବାର୍ ଲାଗି ଆମର ଫାଇନାଲି କାଇନମାଷ୍ଟରକେ ଓପେନ୍ କରବ। ଓପେନ୍ କରଲା ପରେ ଏନ୍ତା ଇଣ୍ଟରଫେସ୍ ଶୋ କରବା ତମର ମୋବାଇଲରେ। ଯଦି କାଇନମାଷ୍ଟର ନି ନ ତମର ପାଖେ ବୋଲେ ତମେ ପ୍ଲେ ଷ୍ଟୋରରୁ ଡାଉନଲୋଡ୍ କରି ପକାବ, ଠିକ୍ ଅଛେ। ସୋ ଗାଇସ୍, ଏନ୍ତା ଶୋ ଆସବା ତମର ମୋବାଇଲରେ, ଏନ୍ତା ସ୍କ୍ରିନ୍ରେ ଶୋ କରବା। ତାପରେ ତମର ଏନେ ପ୍ଲସ୍ ଆଇକନ୍ ଥିବା, ଦେଖିପାରୁଥିବ, ପ୍ଲସ୍ ଆଇକନ୍ ଯିବ। ପ୍ଲସ୍ ଆଇକନ୍ ଗଲା ପରେ 9:16କେ ଚଏସ୍ କରବ, ଠିକ୍ ଅଛେ। 9:16 ଚଏସ୍ କରି ସାରଲା ପରେ ଇନେ ତମର ବ୍ୟାକଗ୍ରାଉଣ୍ଡ ଗୁଟେ ଅଛେ, ବ୍ୟାକଗ୍ରାଉଣ୍ଡକେ ଚଏସ୍ କରବ। ଇନେ ବ୍ଲାକ୍ ବ୍ୟାକଗ୍ରାଉଣ୍ଡ ନେଇକରି ଏଟାକେ ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛେ। ରାଇଟ୍ କ୍ଲିକ୍ କରିସାରଲା ପରେ ଇନେ ତମେ ସାଇଡ଼୍ରେ ଦେଖିପାରୁଥିବ, ଇନେ ଇଟାକେ ତମେ କ୍ଲିକ୍ କରିକିରି କ୍ୟାପଚର୍ ଆଣ୍ଡ ସେଭ୍ କରିଦେବ, ଠିକ୍ ଅଛେ। କାହିଁକିନା ପରେ ଏଟା ଦରକାର ପଡ଼ବା ତମକେ, ଠିକ୍ ଅଛେ। ସେଥିର୍ଲାଗି କ୍ୟାପଚର୍ ସେଭ୍ କରିଦେବ। ଏଟାକେ ଟିକେ ବଢ଼େଇ ଦେବ ତାର ଲେନ୍ଥକେ, ଭିଡିଓ ତମର କେତେ ବନାବାର ହେ ଅନୁସାରେ ବଢ଼େଇ ଦେବ, ଠିକ୍ ଅଛେ। ବଢ଼େଇ ସାରଲା ପରେ ଇନେ କାଣା କର୍ମା କି ଆମେ ଏନେ ଫାଇନାଲି ଏଖନ୍ ଫଟୋ ଏଡ୍ କର୍ମା। ସେଥିର୍ଲାଗି ତମର ନିଜର ଫଟୋ କେନେ ଏଡ୍ କରବ। ସୋ ଗାଇସ୍, ମୁଇଁ ଏନେ ମୋର୍ ନିଜର ଫଟୋ ଏଡ୍ ନି କରେ, ମୁଇଁ କାହାରି ଗୁଟେ ଅଦର କାହାରି ଗୁଟେ ଫଟୋକେ ଏନେ ଏଡ୍ କରିକି ତମକେ ଦେଖଉଛେଁ, ଠିକ୍ ଅଛେ। ସୋ ଗାଇସ୍, ଦେଖୁଥିବ ଭିଡିଓକେ। ଓକେ। ସୋ ଗାଇସ୍, ଏନ୍ତା ଫଟୋକେ ଆନଲା ପରେ ଇ ଫଟୋକେ ଏନ୍ତା ଧରିକିରି ଏଟାକେ ପୁରା ଏନ୍ତା ଜୁମ୍ କରିଦେବ, ତୁମର ଅନୁସାରେ ଏଟାକେ ଜୁମ୍ କରିଦେବ, ଠିକ୍ ଅଛେ। ଜୁମ୍ କରି ସାରଲା ପରେ ଦେଖିପାରୁଥିବ, ଏନ୍ତା ଜୁମ୍ କରିକିରି ଏଟାକେ ଏ ଆଙ୍ଗେଲରେ ରଖିଦେବ, ଠିକ୍ ଅଛେ। ଏ ଆଙ୍ଗେଲ ରଖିକିରି ଏଟାକେ ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛେ। ରାଇଟ୍ କ୍ଲିକ୍ କରିସାରଲା ପରେ ଫଟୋକେ ଧର ଛୁଇଁବ, ଛୁଇଁ ସାରଲା ପରେ ଇନେ ତମେ ଦେଖିପାରୁଥିବ ଇନେ ଚାବି ଆଇକନ୍। ଦେଖ, ଇନେ ଚାବି ମିତାର ଆଇକନ୍ଟା ଅଛେ, ଚିହ୍ନଟା ଗୁଟେ ଅଛେ ଚାବି ମିତାର, ସେ ଚାବି ମିତାର ନେ ଛୁଇଁବ, ଠିକ୍ ଅଛେ। ଛୁଇଁ ସାରଲା ପରେ ଟିକେ ଏଟାକେ ସ୍କ୍ରଲ୍ କରିଦେବ, ଠିକ୍ ଅଛେ। ସ୍କ୍ରଲ୍ କରିକିରି ଏଟାକେ ଇ ମଝିରେ ରଖିଦେବ, ରହ ଟିକେ, ମଝିରେ ରଖିଦେବ। ତାପରେ ଇନେ ଗୁଟେ କାଁ କରବ, ଇ ଫଟୋକେ ଧରିକିରି ଏନ୍ତା ଆନି ଆସବ, ଏନ୍ତା ଆନି ଆଇବ, ଠିକ୍ ଅଛେ। ଏନ୍ତା ଆନି ଆସବ, ଏନ୍ତା ଆନି ଆଇଲା ପରେ ଫିର୍ ଟିକେ ଏନ୍ତା ସ୍କ୍ରଲ୍ କରବ, ଲାଷ୍ଟ ତକ୍ ପଲେଇ ଆଇବ। ଲାଷ୍ଟ ତକ୍ ଗଲା ପରେ ଇ ଫଟୋକେ ଫିର୍ ଧରିକିରି ଏନ୍ତା ଘିଚିକିରି ଇ ଫାଲେ କରିଦେବ, ଠିକ୍ ଅଛେ। ଇ ଫାଲେ ଏନ୍ତା କରିକିରି ଏଟାକେ ଏନ୍ତା କରିକିରି ସେଟ୍ କରିଦେବ, ଠିକ୍ ଅଛେ। ସେଟ୍ କରିସାରଲା ପରେ ଏଟାକେ ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛେ। ତ ଦେଖିପାରୁଥିବ କେନ୍ ଟାଇପ୍ର ଆମର ଭିଡିଓଟା ବନିଥିବା, ବନବା ଯେ ଫଟୋର, ଦେଖ, ଇ ଟାଇପ୍ର ବନବା, ଠିକ୍ ଅଛେ। ସୋ ଗାଇସ୍, ଏନ୍ତା ଷ୍ଟାଟସ୍ ଭିଡିଓ ଏଖନ୍ ବହୁତ ସୋସିଆଲ ମିଡିଆରେ ଭାଇରାଲ୍ ହଉଛେ, ଟ୍ରେଣ୍ଡିଂରେ ସବୁ ଚାଲୁଛେ। ସେଥିର୍ଲାଗି ଏନ୍ତା ଯଦି ତମେ ବନାବ ଆର୍ କେନ୍ସି ବି ସୋସିଆଲ ମିଡିଆରେ ଅପଲୋଡ୍ କରବ ବୋଲେ ଭାଇରାଲ୍ ହେବାର୍ ଲାଗି ବହୁତ ହି ଚାନ୍ସ ଅଛେ, 100ରୁ 10% ଚାନ୍ସ ଅଛେ, ଠିକ୍ ଅଛେ। ସୋ ଗାଇସ୍, ଏନ୍ତା କରିସାରଲା ପରେ ଫିର୍ ଘାଏ ଆଉ ଗୁଟେ ଫଟୋ ନେଇକରି ଆଇବ, ଠିକ୍ ଅଛେ। ସୋ ଗାଇସ୍, ଚାଲ ମୁଇଁ ଆଉ ଗୁଟେ ଫଟୋ ନେଇକରି ଆଉଛେ। ଓକେ। ସୋ ଗାଇସ୍, ଇ ଫଟୋକେ ଆନଲା ପରେ ଏଟାକେ ବି ଏନ୍ତା ଧରିକିରି ଏଟାକେ ଏନ୍ତା କରିକିରି ପୁରା ଯେତେ ତମକେ ଜୁମ୍ କରବାର ଅଛେ, ସେଟା ଜୁମ୍ କରିକିରି ଏଟାକେ ରାଇଟ୍ କ୍ଲିକ୍ କରିଦେବ। ସେ ରାଇଟ୍ କ୍ଲିକ୍ କରିକି ଫଟୋକେ ଥରେ ଛୁଇଁବ, ଠିକ୍ ଅଛେ। ଛୁଇଁ ସାରଲା ପରେ ଫଟୋକେ ତମର ଅନୁସାରେ ଏଟାକେ ରଖବ, ଠିକ୍ ଅଛେ। ତମକେ ଯେନ୍ତା ଅନୁସାରେ ତମକେ ଯେନ୍ତା ଭଲ୍ ଲାଗୁଛେ ଫଟୋଟା, ସେ ଅନୁସାରେ ତମେ ଏଟାକେ ଫଟୋକେ ଇ ତରାରେ ଆନିକି ରଖିକି ଦେବ, ଠିକ୍ ଅଛେ। ଆଉ ଏନେ ଚାବି ଆଇକନ୍ ଅଛେ, ତମେ ପହିଲା ତମକେ ବତାଲି, ସେ ଚାବି ଆଇକନ୍ରେ ଫିର୍ ଘାଏ ଯିବ, ଠିକ୍ ଅଛେ। ଚାବି ଆଇକନ୍ ଗଲା ପରେ ଏଟାକେ ସ୍କ୍ରଲ୍ କରିକିରି ଏଟାକେ ଏତକ୍ ଆନି ଆସବ, ଠିକ୍ ଅଛେ। ଏତକ୍ ଆନି ଆଇଲା ପରେ ଇ ଫଟୋକେ ଧରିକିରି ଇ ଫାଲେ ଏନ୍ତା କରିକିରି ଏଟାକେ ଆନି ଆଇବ, ଠିକ୍ ଅଛେ। ଇ ଫାଲେ ଏତ୍କି ଆନଲ, ଫିର୍ ଏଟାକେ ସ୍କ୍ରଲ୍ କରବ, ଲାଷ୍ଟ ତକ୍ ଆସଲ, ଲାଷ୍ଟ ତକ୍ ଆସଲା ପରେ ଫିର୍ ଘାଏ ଫଟୋକେ ଇ ଫାଲେ ଏନ୍ତା କରିକିରି ଆନି ଆଇବ, ଠିକ୍ ଅଛେ। ଯେନ୍ତା କି ଦେଖବାର୍ ଲାଗି ଭଲ୍ ଲାଗ୍ବା, ଠିକ୍ ଅଛେ। ସୋ ଗାଇସ୍, ଏନ୍ତା କରବ, ଏନ୍ତା କରି ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛେ। ରାଇଟ୍ କ୍ଲିକ୍ କରି ସାରିଲା ପରେ ଫିର୍ ଆଉ ଗୁଟେ ଫଟୋ ନେଇକରି ଆଇବ, ଠିକ୍ ଅଛେ। ଚାଲ, ମୁଇଁ ଆଉ ଗୁଟେ ଫଟୋ ନେଇକରି ଆଉଛେ, ଓକେ। ଫିର୍ ଫଟୋ ନେଇକରି ଆଇଲା ପରେ ଇଟାକେ ବି ଏନ୍ତା ପୁରା ଜୁମ୍ କରିଦେବ, ଠିକ୍ ଅଛେ, ପୁରା ଜୁମ୍ କରିଦେବ। ତ ପୁରା ଜୁମ୍ କରିକରି ଏଟାକେ ଏନ୍ତା କରିକି ରଖିଦେବ, ଠିକ୍ ଅଛେ। ରଖି ସାରିଲା ପରେ ଫିର୍ ଘାଏ ଚାବି ଆଇକନ୍ରେ ଯିବ। ଚାବି ଆଇକନ୍ରେ ଗଲା ପରେ ଟିକେ ସ୍କ୍ରଲ୍ କରିଦେବ, ଓକେ। ଏନ୍ତା ସ୍କ୍ରଲ୍ କରିକରି ଇ ଫଟୋକେ ଏନ୍ତା ଆନି ଆସବ, ଠିକ୍ ଅଛେ। ଏନ୍ତା ଆନି ଆଇବ, ଏନ୍ତା ଆନଲା ପରେ ଫିର୍ ଘାଏ ଲାଷ୍ଟ ତକ୍ ଆସବ, ସ୍କ୍ରଲ୍ କରିକରି ଲାଷ୍ଟ ତକ୍ ଆସଲା ପରେ ଫଟୋକେ ଫିର୍ ଘାଏ ଏନ୍ତା ଧରିକରି ଘିଚିକରି ଏଫାଲେ ଏନ୍ତା କରିଦେବ, ଠିକ୍ ଅଛେ। ଏନ୍ତା କରିକରି ଏଟାକେ ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛେ। ସୋ ଗାଇସ୍, ମୁଇଁ ପୁରା ବନେଇକରି ଦେଖାବି ବଏଲେ ଭିଡ଼ିଓଟା ବହୁତ ଲମ୍ବା ହେଇଯିବା, ସେଥିର୍ଲାଗି ମୁଇଁ ଏତ୍କି ହିଁ ମୁଇଁ ବନଉଛେ। ତମେ ନିଜର ଫଟୋକେ ଲଗେଇକରି ଏନ୍ତା କରତେ କରତେ ବନାତେ ଯିବ, ଠିକ୍ ଅଛେ। ସୋ ଗାଇସ୍, ଏନ୍ତା ବନେଇ ସାରିଲା ପରେ ପହିଲେ ଆସବ। ପହିଲେ ଆସଲା ପରେ ଯେନ୍ଟା ଗୁଟେ କ୍ୟାପଚର୍ କରିଥିଲ ନା ବ୍ଲାକ୍ ସ୍କ୍ରିନ୍ର, ସେଟା ଖନା ଆମକେ ଦରକାର ପଡ଼ବା, ଠିକ୍ ଅଛେ। ମିଡ଼ିଆରେ ଯିବ, ଠିକ୍ ଅଛେ। ସୋ ଗାଇସ୍, ମିଡ଼ିଆରେ ଯିବ, ଠିକ୍ ଅଛେ। ମିଡ଼ିଆରେ ଗଲା ପରେ କ୍ୟାପଚର୍ରେ ଯିବ। କ୍ୟାପଚର୍ରେ ଗଲା ପରେ ବ୍ଲାକ୍ ସ୍କ୍ରିନ୍ର ଏଟାକେ ନେଇକରି ଆଇକରି ଏଟାକେ ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛେ। ଫିର୍ ପହିଲେ ପଲେଇ ଆସବ। ପହିଲେ ଆସଲା ପରେ ଲେୟାର୍ରେ ଯିବ, ଠିକ୍ ଅଛେ। ଲେୟାର୍ରେ ଗଲା ପରେ ଇ ମେଟେରିଆଲ୍ ଯେନ୍ଟା ମୁଇଁ ଏଖନ୍ ଏନେ ୟୁଜ୍ କରବି, ଯେନ୍ଟା ଲାଇରିକ୍ସ ଭିଡ଼ିଓଟା ୟୁଜ୍ କରବି, ସେଟା ମୋର୍ ଟେଲିଗ୍ରାମ ଚ୍ୟାନେଲ୍ରେ ତମକେ ମିଲିଯିବା। ସେନେ ତମେ ଯାଇକରି ଡାଉନଲୋଡ଼୍ କରି ପକାବ, ଠିକ୍ ଅଛେ। ସୋ ଗାଇସ୍, ସେଟାକେ ତମେ ନେଇକରି ଆଇବ। ଚଲ, ମୁଇଁ ସେଟାକେ ନେଇକରି ଆଉଛେ, ଓକେ। ସୋ ଗାଇସ୍, ସେ ଲାଇରିକ୍ସଟାକେ ନେଇ ଆଇଲା ପରେ ଏଟାକେ ଏନ୍ତା କରିକରି ଏଟାକେ ଘୁମେଇ ଦେବ, ଠିକ୍ ଅଛେ। ଘୁମେଇ ଦେଇକରି ତମର ଅନୁସାରେ ଏଟାକେ ଏନ୍ତା କରିକରି ଏଟାକେ ନା ଏତ୍କିର ଜୁମ୍ କରିକରି ତମେ ରଖିଦେବ, ଠିକ୍ ଅଛେ। ରଖି ସାରିଲା ପରେ ଏଟାକେ ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛେ। ରାଇଟ୍ କ୍ଲିକ୍ କରିସାରିଲା ପରେ ଟିକେ ଏଟା ଆଗକେ ସ୍କ୍ରଲ୍ କରତେ ଯିବ, ଆଗକେ ବଢ଼ାତେ ଯିବ, ଠିକ୍ ଅଛେ। ବଢ଼ାଇକରି ଇ ମଝିରେ ଯେନ୍ ଦେଖିପାରୁଥିବ, ମଝିରେ ପ୍ଲସ୍ ଆଇକନ୍ ଅଛେ, ସେନେ ଯିବ। ସେନେ ଗଲା ପରେ ଲାଇରିକ୍ସ ଭିଡ଼ିଓକେ ଥରେ ଛୁଇଁବ, ଠିକ୍ ଅଛେ। ଲାଇରିକ୍ସ ଭିଡ଼ିଓକେ ଛୁଇଁଲା ପରେ ଏନେ କଇଁଚି ଅପସନ୍ ଅଛେ। କଇଁଚି ଅପସନ୍ରେ ଯାଇକରି ତମେ ଏନେ ଗୁଟେ ସ୍ପ୍ଲିଟ୍ ଆଟ୍ ପ୍ଲେହେଡ୍ ବୋଲିକି ଲେଖା ଅଛେ, ଦେଖିପାରୁଥିବ ଏନେ ସ୍ପ୍ଲିଟ୍ ଆଟ୍ ପ୍ଲେହେଡ୍ ବୋଲିକି ଲେଖା ଅଛେ, ସେଟାକେ ତମେ ଏନେ ଛୁଇଁବ, ଠିକ୍ ଅଛେ। ତ ଛୁଇଁକରି ଏଟାକେ ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛେ। ରାଇଟ୍ କ୍ଲିକ୍ କରିସାରିଲା ପରେ ଆମର ଦେଖିପାରୁଥିବ ଏନ୍ତା ଆସବା। ଫିର୍ ଇଟା ଲାଇରିକ୍ସକେ ଛୁଇଁବ। ଇ ଲାଇରିକ୍ସକେ ଛୁଇଁ ସାରିଲା ପରେ ଇଟାକେ କାଁ କରବ? ଏଟାକେ ଛୋଟ୍ କରିଦେବ, ଠିକ୍ ଅଛେ। ଛୋଟ୍ କରିକରି ଏଟାକେ ଏନ୍ତା ଛୋଟ୍ କରିଦେବ, ଠିକ୍ ଅଛେ। ଛୋଟ୍ କରି ଏଟାକେ ଏନ୍ତା ଘୁମେଇ ଦେବ, ଠିକ୍ ଅଛେ। ଘୁମେଇ ଦେଇକରି ଏଟାକେ ଇ ହିସାବରେ ତମେ ଏନେ ଟିକେ ଜୁମ୍ କରିଦେବ, ରଖିଦେବ, ଠିକ୍ ଅଛେ। ରଖି ସାରିଲା ପରେ ଏନେ ଅପସନ୍ରେ ଯିବ। ଅପସନ୍ରେ ଗଲା ପରେ ପଲେଇ ଆସବ ବ୍ଲେଣ୍ଡିଂ ଅପସନ୍ରେ, ଠିକ୍ ଅଛେ। ବ୍ଲେଣ୍ଡିଂ ଅପସନ୍ରେ ଗଲା ପରେ ଏନେ ସ୍କ୍ରିନ୍ କରିଦେବ, ଠିକ୍ ଅଛେ। ସ୍କ୍ରିନ୍ କରି ଏଟାକେ ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛେ। ରାଇଟ୍ କ୍ଲିକ୍ କରିସାରିଲା ପରେ ଦେଖିପାରୁଥିବ, ଇ ଟାଇପ୍ର ଆମର ଭିଡ଼ିଓଟା ବନବା, ଓକେ। ସୋ ଗାଇସ୍, ଏନ୍ତା କରିସାରିଲା ପରେ ଚલો, ଏଖେନ୍ ଫିର୍ ଘାଏ ଏନେ ଗୁଟେ କଲର୍ ବାଲା ଟେମ୍ପଲେଟ୍ଟା ନେଇକରି ଆଇମା, ଠିକ୍ ଅଛେ। ସୋ ଗାଇସ୍, ସେ ଟେମ୍ପଲେଟ୍ଟା ବି ମୋର୍ ଟେଲିଗ୍ରାମ ଚ୍ୟାନେଲ୍ରେ ତମକେ ମିଲିଯିବା, ସେନେ ତମେ ଯାଇକରି ଡାଉନଲୋଡ଼୍ କରି ପକାବ, ଠିକ୍ ଅଛେ। ଆର୍ ଯଦି କିଛି ବୁଝି ନି ପାରୁଛ ବୋଲେ କମେଣ୍ଟ କରବ, ଫିର୍ ଘାଏ ମୁଇଁ ଏ ବିଷୟରେ ଭିଡ଼ିଓ ବନେଇକରି ତମକେ ଫିର୍ ଘାଏ ପ୍ରୋଭାଇଡ଼ କରବି, ଓକେ। ସୋ ଗାଇସ୍, ଚାଲ, ସେ ଟେମ୍ପଲେଟ୍ ଭିଡ଼ିଓଟା ମୁଇଁ ନେଇକରି ଆଉଛେ, ଓକେ। ସୋ ଗାଇସ୍, ଇ କଲରଫୁଲ୍ ଟେମ୍ପଲେଟ୍ ଭିଡ଼ିଓଟା ନେଇ ଆଇଲା ପରେ ଇନେ ମଝିରେ ଯିବ, ଇ ମଝିରେ ଯିବ। ମଝିରେ ଗଲା ପରେ ଏଟାକେ ଫୁଲ୍ ସ୍କ୍ରିନ୍ କରିକିରି ବେକ୍ ଆସିଯିବ। ବେକ୍ ଆସିଲା ପରେ ଇତାର ସାଉଣ୍ଡକେ ଯିବ, ମ୍ୟୁଟ୍ କରିଦେବ, ଠିକ୍ ଅଛି। ମ୍ୟୁଟ୍ କରିକି ବେକ୍ ଆସିଯିବ, ଠିକ୍ ଅଛି। ବେକ୍ ଆସିଲା ପରେ ପୁରା ଲାଷ୍ଟ ତକ୍ ପଲେଇ ଆଇବ ଅପସନ୍ର, ମାନେ ବ୍ଲେଣ୍ଡିଂରେ ଯିବ। ବ୍ଲେଣ୍ଡିଂରେ ଗଲା ପରେ ଇନେ ସ୍କ୍ରିନ୍ କରିକି ଏଟାକେ ରାଇଟ୍ କ୍ଲିକ୍ କରିଦେବ, ଠିକ୍ ଅଛି। ରାଇଟ୍ କ୍ଲିକ୍ କରିସାରିଲା ପରେ ଇନେ ଏଖନ୍ ଫାଇନାଲି ଆମର୍ ବର୍ଡ଼ର ଲଗାମା, ଠିକ୍ ଅଛି। ବର୍ଡ଼ର PNGଟା ଚଲ ନେଇକରି ଆଇମା, ସେଟା ବି ତମେ ଟେଲିଗ୍ରାମ ଚ୍ୟାନେଲ୍ରେ ପାଇଯିବ ମୋର୍, ଓକେ। ସୋ ଗାଇସ୍, ଚଲ ମୁଇଁ ସେ ବର୍ଡ଼ର PNGଟା ନେଇକରି ଆଉଛେ, ଓକେ। ତ ଇ ବର୍ଡ଼ର PNGଟା ଆନଲା ପରେ ଏଟାକେ ଫୁଲ୍ ସ୍କ୍ରିନ୍ କରିଦେବ। ଏନେ ଯାଇକରି ଫୁଲ୍ ସ୍କ୍ରିନ୍ କରିକି ରାଇଟ୍ କ୍ଲିକ୍ କରିଦେବ। ରାଇଟ୍ କ୍ଲିକ୍ କରିସାରିଲା ପରେ ତାର ଲେନ୍ଥକେ ବଢ଼େଇ ଦେବ ଭିଡ଼ିଓ ଅନୁସାରେ, ଠିକ୍ ଅଛି। ଭିଡ଼ିଓ ଅନୁସାରେ ଏଟାକୁ ଲେନ୍ଥକେ ବଢ଼େଇ ଦେବ, ଓକେ। ତାପରେ ଚଲ, ଫାଇନାଲି ଆମର ଭିଡ଼ିଓଟା ତିଆର ହେଇଗଲା, ଠିକ୍ ଅଛି। ସୋ ଗାଇସ୍, ଏନ୍ତା ହିଁ କରିକିରି ସୋସିଆଲ ମିଡ଼ିଆରେ ତମେ କେନ୍ସି ବି ସୋସିଆଲ ମିଡ଼ିଆରେ ତମେ ତୁମର ଭିଡ଼ିଓ ବନେଇକିରି ସେୟାର କରିପାର, ଅପଲୋଡ଼ କରିପାର, ଠିକ୍ ଅଛି। ବହୁତ ହି ଜଲ୍ଦି ଭାଇରାଲ୍ ହେବା। ଏନ୍ତା ହିଁ ଭିଡ଼ିଓ ଆମର ବନସି, ଠିକ୍ ଅଛି। ସୋ ଗାଇସ୍, ଦେଖିପାରୁଥିବ, ଇ ଟାଇପ୍ର ଆମର ଭିଡ଼ିଓଟା ବନବା। ଦେଖି ପକ କେନ୍ତା ଦେଖାଯାଉଛେ ଯେ ବହୁତ ହି କମାଲର ଭିଡ଼ିଓ ବନୁଛେ, ଠିକ୍ ଅଛି। ସୋ ଗାଇସ୍, ତମେ ବହୁତ ହି ଦେଖିଥିବ ଏନ୍ତା ଷ୍ଟାଟସ୍ ଭିଡ଼ିଓ ବନେଇଥିମେ ଲୋକମାନେ, କି ତମକେ ବି ମନ୍ ଲାଗିଥିବା କି ମୁଇଁ ବି ଏନ୍ତା ବନାତି, କି କେନ୍ତା ବନାସନ୍, କାଏଁଥି ବନାସନ୍, ସେଟା ତମର ମାଇଣ୍ଡରେ ଆସୁଥିବା, ସେଥିର୍ଲାଗି ମୁଇଁ ଭିଡ଼ିଓଟା ବନେଇକରି ଆଇଲି, ଠିକ୍ ଅଛି। ସୋ ଗାଇସ୍, ମୁଇଁ ପୁରା ନି ବନେ, ତମେ ପୁରା ବନାବ। ଦେଖ, ଏତକ୍ ପୁରା ବନାବ, ଆଉ ତମେ ଏଟାକେ ସେଭ୍ କରବ, ଠିକ୍ ଅଛି। ସେଭ୍ କରବାର୍ ଲାଗି ଇନେ ଅପସନ୍ ଅଛେ। ଯଦି ମୋର୍ ଇଟା ଚଲଉଛ, ମୋର୍ କାଇନମାଷ୍ଟରଟା ଚଲଉଛ, ତମେ ୟୁଜ୍ କରୁଛ ବେଲେ ଇନେ ତମର୍ ଇ ଉପରେ ଆଇକନ୍ଟା ଅଛେ ସେଭ୍ର, ଠିକ୍ ଅଛେ। ଯଦି ଓଲ୍ଡ ଭର୍ଜନ୍ ତମେ ଚଲଉଛ କାଇନମାଷ୍ଟର ବେଲେ ତମର୍ ଇ ସାଇଡ଼୍ରେ କେନ୍ସିରେ ଗୁଟେ ଥିବା ସେଭ୍ ଅପସନ୍ଟା, ଠିକ୍ ଅଛେ। ସେୟାର ବୋଲିକିରି ଗୁଟେ ଆଇକନ୍ଟା ଥିବା, ସେନେ ଯିବ ଆର୍ ତମେ ସେଭ୍ କରବ, ଠିକ୍ ଅଛେ। ସୋ ଗାଇସ୍, ଚାଲ ଏଟାକେ ଫାଇନାଲି ଆମେ ସେଭ୍ କର୍ମା। ଏନେ ସେଭ୍ ଅପସନ୍ ଯାଇକରି ଏଟାକେ ଏକ୍ସପୋର୍ଟ କରିଦେମା HDରେ, ଠିକ୍ ଅଛେ। ଏଟାକେ ତମର ଏଙ୍ଗେଲରେ ଏଟାକେ ଏଥି କରବ। ଓକେ, ତ ମୋର ଏଙ୍ଗା ଏଟାକେ ସେଟ୍ କରିକିରି ତମେ ଏଟାକେ ସେଭ୍ କରିଦେବ, ଠିକ୍ ଅଛେ? ଫୁଲ୍ HDରେ କରିକିରି ସେଭ୍ କରିଦେବ, ଠିକ୍ ଅଛେ? ସୋ ଗାଇସ୍, ଭିଡ଼ିଓ ଯଦି ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ କମେଣ୍ଟ ଆଉ ସବସ୍କ୍ରାଇବ୍ ଅଖନ୍ ତକ୍ ନିହା କର ବୋଲେ ସବସ୍କ୍ରାଇବ୍ କରିଦେବ। ଆଉ ଯଦି ମୋର୍ କହେବାରେ କିଛି ଭୁଲ୍ ଥିଲେ ଦୟାକରି ମାଫ୍ କରିଦେବ। ଆଉ କିଛି ଗାଲି ବି ଦେଇପାର ଯଦି ମୋର୍ ଭୁଲ୍ ଅଛେ ବୋଲେ କମେଣ୍ଟରେ, ସେଥି ମୁଇଁ କିଛି ନି କହେବାର୍ ତମକେ, ଇ ଗାଲି ନି ଦିଅ, କାଏଁ ନି କର ବୋଲିକିରି। ତମର୍ ଇଚ୍ଛା, ତମର୍ ଯେନ୍ଟା ମନ୍ ଲାଗୁଛେ ସେଟା କର, ଠିକ୍ ଅଛେ? ସୋ ଗାଇସ୍, ଚାଲ ଭିଡ଼ିଓଟା ଏତ୍କି ଥିଲା, ରହିଲି, ନେକ୍ସଟ ଭିଡ଼ିଓରେ ଫିର୍ ଭେଟ୍ ପଡ଼ବି କିଛି ଗୁଟେ ନୂଆ ଟପିକ୍ ନେଇକିରି। ଆଉ ଏନ୍ତା ହିଁ ଷ୍ଟାଟସ୍ ତମେ ବନାଅ ଆଉ ସୋସିଆଲ ମିଡ଼ିଆରେ ଭାଇରାଲ୍ କର। ଓକେ, ସୋ ଗାଇସ୍, ସବୁ କିଛି ମୋର୍ ଟେଲିଗ୍ରାମ ଚ୍ୟାନେଲ୍ରେ ମିଲିଯିବା ତମକେ। ଯେତେ ବି ମେଟେରିଆଲ୍ ମୁଇଁ ଏନେ ୟୁଜ୍ କରିଛେଁ, ସବୁ ମେଟେରିଆଲ୍ ଟେଲିଗ୍ରାମ ଚ୍ୟାନେଲ୍ରେ ମିଲିଯିବା। ଟେଲିଗ୍ରାମ ଚ୍ୟାନେଲ୍ ଯଦି ନି ଖୁଲି ବୋଲେ ଖୁଲି ପକାବ। ଯଦି ଟେଲିଗ୍ରାମ ଚ୍ୟାନେଲ୍ ଖୁଲି ନି ଜାନ ବୋଲେ ମତେ କମେଣ୍ଟ କରବ, ସେଟା ବି ମୁଇଁ ନେଇକିରି ଆଇବି ସେ ବିଷୟରେ ଭିଡ଼ିଓ। ଓକେ, ସୋ ଗାଇସ୍, ଚାଲ ବେଶୀ କିଛି ବକ୍ ବକ୍ ନି କରୁ, ନି ତ ତମକେ ହିଁ ବୋର୍ ଲାଗ୍ବା। ସେଥିର୍ଲାଗି ମୁଇଁ ରହିଲି, ନେକ୍ସଟ ଭିଡ଼ିଓରେ ଫିର୍ ଭେଟ୍ ପଡ଼ବି। ସୋ ଟାଟା ଆଣ୍ଡ ବାଏ।